ହ୍ୟାଲୋ, ହାଏ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope କି ମା ସମଲେଇଙ୍କ ତରଫରୁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେ। ଆଉ ଏଇଟା ହଉଛି ପୋଇ ଜୁନ୍ତିଆର ଭିଡିଓଟା। ତ ପୋଇ ଜୁନ୍ତିଆ, ସବୁ ମା ବହେନମାନଙ୍କୁ ପୋଇ ଜୁନ୍ତିଆର ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। ଆଉ ଭଗବାନଙ୍କୁ ପ୍ରାର୍ଥନା କରୁଛେଁ ଯେ ଆପଣମାନଙ୍କର ପୁଅମାନଙ୍କୁ ଭଗବାନ ଭଲସେ ରଖିଥାଉନ୍। ଆଉ ପୁଅ ଝି ସମସ୍ତଙ୍କୁ କହୁନ୍ ତ, ଖାଲି ପୁଅମାନଙ୍କୁ ବୋଲି ତ ମାନେ ନି, ଝିଅମାନଙ୍କର ଲାଗି ବି କରାଯାଏସି। ତ ସେଥିର ଲାଗି ଆଉ ଏଇଟା ହେଲା ପୋଇ ଜୁନ୍ତିଆର ଭିଡିଓଟା କହୁନ୍ ତ। ତ ଚାଲୁନ୍ ଫିର୍ ଦେଖମା ପୋଇ ଜୁନ୍ତିଆର ଭିଡିଓଟା। ଆଉ ଭିଡିଓଟି ଯଦି ଆପଣମାନଙ୍କୁ ଭଲ ଲାଗବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଯଦି ଫାର୍ଷ୍ଟ ଟାଇମ୍ ଭିଡିଓ ଦେଖୁଛନ୍ କି ଫାର୍ଷ୍ଟ ଟାଇମ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନୁହେଁ କରନ୍, ତାହେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ବର୍ଷାର ଲାଗି ରାସ୍ତା ଦେଖ ପୁରା କାଦୁଅ। ଆଉ ଏଇଟା ନା ପୋଇ ଜୁନ୍ତିଆର ସକାଳ ବେଲର ଭିଡିଓ ଏ। ମୋର୍ ମା ଧୁବଲଟା ରୁଟି ସବୁ ଗନି ସାରିଥିଲାନ, ଇଆଡ଼େ ରନ୍ଧା ବଢ଼ା ବି ସାରି ଦେଇଥିଲାନ। ଆଉ ରନ୍ଧା ବଢ଼ା ବେଲେ ଭାତ୍ ଦାଏଲ୍ ରେଡି ହେଇଯାଇଥିଲାନ। ଆଉ ଏଇଟା ମୋର୍ ବାପା ତାପରେ ଖେତୁ ମାଖନ୍ ଫୁଲ୍ ଆନିଥିଲେ ବେଲେ ଏଇଟା ଭାଜବାର ଥିଲା ବାକି କହୁନ୍ ତ। ବେଲେ ଏଇଟା ମୋର୍ ମା ମାଖନ୍ ଫୁଲ୍ ତ ବସେଇ ଦେଲା, ବାକି ଟାଇମ୍ ହେଇଯାଇଥିଲାନ ଗାଧବାର୍। ବେଲେ ନିନିକେ ଗୁଧାବାର୍ ଲାଗି ମୋର୍ ମା ପଲାଲା ସିଆଡ଼େ। ବେଲେ ନିନିକେ ମୋର୍ ମା ଗୁଧେଇ ଗଲା ବେଲେ ମାଖନ୍ ଫୁଲ୍ ବସେଇ ଦେଇଛେଁ, ଟିକେ ପଲଟେଇ ଦେବୁ ଆଉ ତେଲ୍ ଟିକେ ଦେଇଦେବୁ କହେଲା। ତ ବହୁତ ଦିନ ପରେ କିଚେନ୍କେ ଯାଇଛେଁ, କାଏଁ ଯେ କି ଇନୁ ଟିକେ ରନ୍ଧା ବଢ଼ା ମୁଇଁ ବହୁତ କମ୍ କରସିଁ କହୁନ୍ ତ। ବେଲେ ସେଥିର ଲାଗି କମ୍ କରସିଁ ବେଲେ ପୁରା ମାନେ ଇନୁ ତ ନାଇଁ ହି କରେ, କମ୍ କରସିଁ ନୁହେଁ, ନାଇଁ ହି କରେ। ତ ଏଇଟା ଦେଖବୁ ଯା ମୋର୍ ମା ବେଲେ ଟିକେ କହେଲା ବେଲେ ଏଇଟା ମୁଇଁ ମାନେ ଅଲରେଡ଼ି ଗୁଟେ ସାଇଡ୍ ରେଡି ହେଇଯାଇଥିଲା ବେଲେ ତାକେ ଉଲଟେଇ ଦଉଛେଁ। ଆଉ ମାଖନ୍ ଫୁଲ୍ ଭଜା ବହୁତ ଭଲ୍ ଲାଗ୍ସି ନା କାହାକେ କେନ୍ତା ଯେ, ମତେ ତ ବହୁତ ଭଲ୍ ଲାଗ୍ସି। ପ୍ରାୟ ଲୋକ୍ ପସନ୍ଦ ବି କରସନ୍। କାହା କାହାକେ ମାଖନ୍ ଫୁଲ୍ ଭଜା ଭଲ୍ ଲାଗ୍ସି ଯେ କମେଣ୍ଟ ବକ୍ସରେ ସିଓର ବତାବ। ଆଉ ଏଇଟା ମାନେ ଯେହେତୁ ଆମେ ତିନ୍ ଜଣ ଖାଇବାର୍ ଅଛେ ବୋଲେ ସେଥିର ଲାଗି ମାନେ କମ୍ ଭଜା ହଉଛେ କହୁନ୍ ତ। ଆଉ ଦାଏଲ୍ ଭାତ୍ ରେଡି ହେଇଯାଇଥିଲାନ, ଇଆଡ଼େ ଲେଥା ତୁନ୍ ବି ରେଡି ହେଇଯାଇଥିଲାନ। ଲେଥା ତୁନ୍ ମତେ ନାଇଁ ଚଲି, ସେଥିର ଲାଗି ମୋର୍ ମା ମୋର୍ ଲାଗି ଦାଏଲ୍ ବନେଇ ସାରିଥିଲାନ ସେଟା କହୁନ୍ ତ। ଆଉ ଏଇଟା ମୋର୍ ବାପା ଆର୍ ମୋର୍ ଭାଇ ଦୁଇ ଜଣ ଖାଇବେ, ସେଥିର ଲାଗି ଏତେ କମ୍ ଲେଥା ବନା ହେଇଛେ। ଆଉ ଲେଥାଟା ଯେନ୍ତା କଲେ ବି ବେଶୀ ଟିକେ ଖାଇ ହେଇଯାଏସି, ଜାଣି ପାରୁଥିବେ ଆପଣମାନେ। ଆଉ ସବେ ଖାଇଲେ ତ ପୁରା ଗୁଟେ କରେଇରେ କରେ ବନାବାର୍କେ ପଡ଼୍ସି। ବାକି ମତେ ନିନିର ଲାଗି ନାଇଁ ଖାଏ ମୁଇଁ କହୁନ୍ ତ, କାଏଁ ଯେ କି ଛୁଆମାନଙ୍କୁ ଖାଇଲେ, ମାନେ ଯଦି ନିଜେ ଖାଇଦେବ ଛୁଆମାନଙ୍କୁ କାଣା ଦଗଦ୍ ହେଇଯାଏସି, କାଣା କାଣା କହେସନ୍ ହେନ୍ତା। ଫିର୍ ବି କଡି ଦେଖିଲେ ମୋର୍ ମନ୍ କେନ୍ତା ଲାଗିଯାଏସି, ଖାଇବାର୍କେ ଇଚ୍ଛା ଲାଗ୍ସି, ବଟ୍ କାଁ କରବ, ଖାଇ ନି ହୁଏ। ବର୍ଷା ହଉଛି। ରାନୀ ଦିଦି, ମାମୁଁ, ଆମ ନିନିର କୁନୁ ମାମୁଁ ଗୁଟେ, ଆଉ ତା ଦିଦି ଗୁଟେ, ଆମ ନିନି ସାଙ୍ଗେ ଖେଲୁଛନ୍, ନା ବେଟା? ଖେଲୁଛନ୍ ନା ତୋ ସାଙ୍ଗେ? ଏ ହେ, ଏ ହେ, ଆମ ନିନିର ଗଦା ଧରିଛି ତାର ମାମୁଁ ଆର୍ ଖେଲଉଛି। ଆଉ ଗୁଟେ ଦିଦି ଧରିଛି ଆମ ନିନିର, ଝୁମ୍ ଝୁମି ଝୁମ୍ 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 କରସି। ଛିଙ୍କି ହଉଛି ବେଟା? ହାଛି, ହାଛି। ବର୍ଷା ହଉଛେ ବାହାରେ କେତନିଟେ। କିଟିଲି, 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 ଏନ୍ତା ବର୍ଷା। ଜୋରସୋରରେ ବର୍ଷା ହେଇଛେ ଆଜି ପୋଇ ଜୁନ୍ତିଆ ତିହାର ଲାଗି। ମୋର୍ ଝିଅର ବାଲ୍ଟିନ୍ ଅଛେ, ଇହାଦେ ମୋର୍ ମା ଆର୍ ମୋର୍ ଝିଅ ଗାଧି ଯିବେ କେନାଲ୍କେ। ଚକି ଗାଡ଼ସନ୍, ଚକି ଯେ ତମେ ଜାନିଛ କି ନି କେନାଲ୍ ଚକି ଗାଡ଼ସନ୍ ଆଜି? ଜାନିଛୁ ତୁଇ? ସେନା ଚକି ଗାଡ଼ସନ୍ ଯେ। ବେଲ୍ ରଖିକିନା ଚକି ଗାଡ଼ସନ୍, ତାପରେ ସେନୁ ଆଉ ଏଇଟା ରହେଲା ମୋର୍ ମାର ପୂଜା ସାମାନ ରେଡି କରା ହେଇକି ରଖା ହେଇଛେ, ମାନେ ପୂଜା କରିଯିବା ଏବେ କହୁନ୍ ତ। ଆର୍ ବର୍ଷା ପୁରା ହଉଥାଏ କହୁନ୍ ତ, ପୁଟୁର୍ ପାଟୁର୍ ପୁଟୁର୍ ପାଟୁର୍ ବର୍ଷୁଥାଏ ନ। ବାକି ଯେନ୍ ଜାଗାନୁ କିନି ମାନେ ପ୍ରତିବର୍ଷ ପୂଜା କରାହେସି, ମାନେ ଆମର୍ ଘର୍ ସାମ୍ନାରେ, ସେ ଜାଗାନୁ ତ ବର୍ଷାରେ କରି ନାଇଁ ହୁଏ କହିଲେ। ବାକି ଏଇଟା ହଉଛି ମାନେ ଛୋଟିଆ ଭାଗବତ ଗୁଡ଼ି, ଯେନ୍ଟା କି ଭାଗବତ ପଢ଼ା ହେସି ଏଠାନେ। ଆଉ ଇଟା ଦେଖି ପାରୁଥିବେ, ସେଠାନେ ଯେନ୍ ଗଡ଼ା ହେଇଛେ, ଏଇଟା ଛୋଟ ଚାନ୍ଦୁଆଡ଼େ, ସେନୁ ଏଖା ମାନେ ପୂଜା କରସନ୍ ଆର୍ ତାର୍ ଚାରି ସାଇଡ୍ରେ ବସନ୍ କହୁନ୍ ତ, ବର୍ଷା ନାଇଁ ହେଲେ। ବାକି ବର୍ଷା ହେଇଛେ ବୋଇଲେ କିନି, ଯେନୁ କଲ୍ୟାଣ ମଣ୍ଡପ ଗୁଟେ ଅଛି ନା, ସେଇ ଜାଗାକେ ଯିମୁ କହୁଥିଲେ। ବାକି ଫେନ୍ ଡିସ୍କସନ୍ କଲେ କି ନାଇଁ, ଯେନୁ ପୂଜା କରସୁଁ ସେ ସିର୍ଜିନା ଜାଗା ଯେନ୍ଟା କହେସନ୍ କିନି, ଯେନୁ ଷ୍ଟାର୍ଟିଂରୁ କରାହଉଥିସି, ସେନୁ ଏଖା କର୍ମା, ହେତେ ଦୂର୍ ନାଇଁ ଯାଉଁ ବୋଇଲେ। କେନ୍ ଯେ କି ବହୁତ ଗୁଡ଼ାଏ ଲେଡ଼ିସ୍ ହେଇଯିବେ ବୋଇଲେ ଜାଗା କମ୍ ହେବା ନା, ସେଥିର ଲାଗି। ମୋର୍ ମା ପୂଜା କରି ପଲାଲା ବୋଇଲେ କିନି, ବର୍ଷା ହଉଥିଲା। ତାପରେ ଆମର୍ ନିନିକେ ମୋର୍ ବାପାକେ ଦେଇଦେଲି ମୁଇଁ ଟିକେ। ବଏଲେ ସିଏ ନା ମୋର୍ ବାପା ଘରେ ସନ୍ଧ୍ୟା ଟାଇମ୍ରେ ଭାଗବତ ପଢ଼ସନ୍, ବଏଲେ ସେ ଆରାମସେ କୁଲେ ପୁରା ବସିକିନା ଭାଗବତ ଶୁଣୁଥିଲା, ପୁରା ସାଇଲେନ୍ସ ଥିଲା, ଉଁ ଆଁ ବି କିଛି ନାଇଁ କରୁଥି ବିଚାରୀ। ଏବେରୁ ଭାଗବତ ଶୁଣଲା ନା ମୋର୍ ଛୁଆ। ଚୁପ୍ ପଡ଼ିକରି ବସିଥିଲା। ମୋର୍ ବାପା ବି ସେଟାକେ ବସେଇକିନା ନା ମାନେ ଭାଗବତ ପଢ଼ୁଥିଲେ ସେଟା। ତାପରେ ମୁଇଁ ଇଆଡ଼େ ପଲେଇ ଆସିନି ଏଇଟା। ଆର୍ ଆସବାର ଆଗରୁ ତାକୁ ଟିକେ ସୁଟିଂ କରିଦେଲି, ଦୁଇ ଅଜା, ଆଇ କାଣା କହେସନ୍ କି ଅଜା ନାତେନକେ। ଆଉ ଇଆଡ଼େ ଦେଖୁନ୍, ପୁରା ମାନେ ବର୍ଷାର ଲାଗି କେନ୍ତା କାଦୁ ହେଇଛେ ସବୁଆଡ଼େ ଦେଖିପାରୁଥିବେ। ଆଉ ଇ ଜାଗାନୁ ନା ସମସ୍ତେ ବସିକରି ଏଖା କରସନ୍, ଭଲ୍ ଲାଗ୍ସି। ମାନେ ଜାଗାଟେ ସୁଖା ଥିଲେ ସଭେ ବସିକରି କରସନ୍, ଯେନ୍ ଭଲ୍ ଲାଗ୍ସି। ମାନେ ସଭେ ଗୁଟେ ଠାନେ ରହିଯିବେ। ବାକି ବର୍ଷାର ଲାଗି କାଣା ନା ଦୁଇ ଭାଗ ହେଇଯାଇଛନ୍। ଦୁଇ ଭାଗ ହେଇଛନ୍ ମାନେ କିନି, ମାନେ ଯେନୁ ଭାଗବତ ଗୁଡ଼ି ଦେଖଉଥିଲି ନା, ସେନୁ ତ ବହୁତ କମ୍ ଲୋକ୍ ଧରସନ୍, କାଏଁ କି ଜାଗା ଟିକେ ସେଟା କମ୍ ଅଛି କ୍ୱାର୍ଟରଟା। ତାପରେ ଆଉ ଗୁଟେ କ୍ଲବ୍ ଅଛି ସାଇଡ୍ ଆଡ଼େ, ବଏଲେ ସେନୁ କହିଦେଲେ, ମାନେ କ୍ଲବ୍ ନୁ ଅଧା ଅଛନ୍ ଆଉ ସେ ଭାଗବତ ଗୁଡ଼ି ନୁ ଅଧା ଅଛନ୍। ତ ଇଆଡ଼େ ପୂଜା ବି ଷ୍ଟାର୍ଟ ହେଇଯାଇଥିଲା ନ। ଆଉ ମାନେ ଲିଙ୍ଗ ସ୍ଥାପନ କରସନ୍ ପରେ, ବଏଲେ ସେଟା ସଭେ ଜମା ହେଇକରି ଲିଙ୍ଗ ସ୍ଥାପନ କଲେ ସେଟା। ଆଉ ଯେନ୍ଟା ପୂଜା ପୂଜି କରବାର୍ ଥିଲା ନା, ଇଠାନେ କଲେ। ବାକି ବର୍ଷା ଫିର୍ ବି ପୁଟୁର ପାଟୁର ହଉଥାଏ, ଦେଖିପାରୁଥିବେ ଟିକେ ଟିକେ। ଫିର୍ ବି ପାଣିକେ ଦେଖିଲେ ଆପଣମାନେ ଜାଣିପାରୁଥିବେ ଯେନ୍ ପାଣି ଜମା ହେଇଛେ, ସେନୁ ପୁଟୁର ପାଟୁର ପଡୁଥାଏ ନ ପାଏନ୍। ବଏଲେ ସେନୁ ଫିର୍ ବି କାଣା ନା ଜାଗର ଜଲା ହେଇଛେ ଯେହେତୁ, ମାନେ ଯଦି ପାଣି ପଡ଼ବା ନା ଜାଗର ଲିଭିଯିବା ଚଟ୍ ଚାଟ୍ କରିକିନା। ମାନେ ସେତେବେଳେ ଛତା ଯୁଡ଼ି ସେନୁ ରଖିଦେଇଛନ୍, ତାର୍ ତଲେ ହିଁ ଜାଗର ଜାଲି ଦେଇଛନ୍। ବାକି ପୂଜାଟା ଯେହେତୁ କରବାର୍ ଅଛି, ମାନେ ଯେନ୍ତା ସେନ୍ତା କରି ତ ବାହାରେ ଭିଜି ଭୁଜା କରି ତ କରବାର୍ କେ ଏକା ପଡ଼ବା ନା। ବାକି ଏତେ ଯେ ନା ବର୍ଷା ଟିକେ ବେଶୀ ନାଇଁ ହଉଥି, କମି ଯାଇଥିଲା ନ କହୁନ୍ ତ ଆଗର ଅପେକ୍ଷା। ବାକି ଯେନ୍ ଟାଇମ୍ରେ ବର୍ଷା ହେଲା ନା ପୁରା ଲାଇଟିଂ ହେଇକିନା ନା 4 ବଜେନୁ ପୁରା ବର୍ଷା ହେଇ ଦେଇଛେ। 4 ବଜେନୁ, ହଁ, ପୁରା 4 ବଜେନୁ ବର୍ଷା ହେଇଛେ, 4, 5, 5:30 ତକ୍ ପୁରା ବର୍ଷା ହେଇଛେ ହେନ୍ତା। ତାପରେ ହେଟା ବର୍ଷା ତ ନାଇଁ ଛାଡ଼ିଥେ, ଫିର୍ ବି ମୋର୍ ମା ଘରେ ଗାଧି ଗଲି, ଯେନ୍ଟା କି ଚକି ଗାଡ଼ସନ୍ ଯେନ୍ ମାନେ ପୁଅ ଜିନ୍ତା ଭାଇ ଜିନ୍ତା କରସନ୍ ଜାନିଥିବେ, ଚକି ଗାଡ଼ବାର୍ ଲାଗି ଗାଧି ଗଲି କେନାଲ୍କେ। ସେଟା ବି ଛତା ଛୁତି ଧରିକରି ସେମାନେ ଗାଧି ଗଲେ। ଆସ୍ଲା ବେଲେ ବି ମାନେ ଟିକେ କମିଥାଏ, ହେନ୍ତା ପୁଟୁର ପାଟୁର କରୁଥାଏ କହୁନ୍ ତ। ଚଲବା ଯେତ୍କି କରୁଥିଲା ଯେ, ମାନେ ପୂଜା କରି ହେଲା କହୁନ୍ ତ, ମାନେ ବତି ବୁତା ରହେଲା, ମାନେ ଛତା ଛୁତି ନାଇଁ ଉଡ଼େଇନ, ହେତ୍କିରି ବର୍ଷା ହଉଥିଲା। ଆର୍ ଆମର୍ ଗାଁରେ ନା ଦୁଇ କି ତିନ୍ ଜାଗାରେ କରସନ୍, ମୁଇଁ ତ ନାଇଁ ଜାନି। ଆଗରୁ ଯେତେ ଜାନିଥିଲେ ଦୁଇ ଜାଗାରେ କରୁଥିଲେ, ଆମର୍ ପଡ଼ାନୁ ଆଉ ଗୋଟେ ତଲିପଡ଼ାନୁ। ତଲିପଡ଼ାନୁ ଯେନ୍ଟା କରସନ୍ ନା ଜଗନ୍ନାଥ ମନ୍ଦିର ସାମ୍ନାରେ କରସନ୍ ସେଟା। ତ ତଲିପଡ଼ା ଟିକେ ଆମେ ହେତେ ଆଇବା ନାଇଁ କରୁ, ଆମେ ଯେହେତୁ ଉପର ପଡ଼ାର ଲୋକ୍ ଏ, ମାନେ କାମ୍ ପଡ଼ଲେ ତ ବାଧ୍ୟ ହେଇଯିବ ନା। ଆଉ ତଲିପଡ଼ା ଆଉ ଗୋଟେ ପଡ଼ା ବି ଅଛି, ସେ ପଡ଼ା ଲୋକେ ବୋଧେ ସେଠାନ୍କେ ଆସୁଥିବେ ଜଗନ୍ନାଥ ମନ୍ଦିର ସାମ୍ନାରେ ଯେନ୍ଟା କରାହେସି। ବାକି ଆମର୍ ପଡ଼ାନୁ ଯେହେତୁ ଇନୁ କରସନ୍ ନା, ଆମର୍ ପଡ଼ାଟା ମୁଇଁ ଟିକେ ଟିକେ ଆପଣମାନଙ୍କୁ ଦେଖିଦେସି। ଆର୍ ଖାସ୍ କଥା କାଣା କହେମି କେଁ, ଆମର୍ ଘର୍ ପୁରା ସାମ୍ନାରେ ପୂଜା ପୂଜି ଯେନ୍ଟା ସବୁ ହେସି ନା, ସେଟା ଦେଖାବାର୍ କେ ଟିକେ ସୁବିଧା ହେସି ମତେ, ବଏଲେ ସେଥିର ଲାଗି ମୁଇଁ ଦେଖେଇ ଦେସି। ଆଉ ପୂଜା ପୂଜି କରି ସାରିଲା ପରେ ନା, ସେ ଯେନ୍ ମାନେ ଆମର୍ ସେ ଦୁବ ଯେନ୍ ନାଇଁ ଗଣିଥିସନ୍ କେଁ, ଧୂପ୍ ଲଟା ଆଉ ଚାଉଲ୍ କେ ଇନୁ ଚଘା ହେସି ମହାପୁରୁନୁ, ଆରୁ ତାପରେ ନେଇକରି ଘରେ ଚଢ଼ାସନ୍। ବଏଲେ ଇ ଜାଗାନୁ ଏଖା ଚଢ଼ା ହେସି ବୋଧେ। ଆଉ ଇନୁ କାଣା ନା ବନ୍ଦ ଭଲିଆ କହିଥିସନ୍, ବନ୍ଦ ଭଲିଆ କହିଥିସନ୍ ବଏଲେ ନା ବନ୍ଦ କରସନ୍ ବାଗି ଲାଗୁଛି। ବନ୍ଦ ତ ଆମେ ଛୋଟ୍ ଥିଲା ବେଲେ ତ ଏଇଟା ବନ୍ଦ କରୁ କହୁନ୍ ତ, ଯେନ୍ ଏଇଟା ମାନେ ମାଟିରେ ନା ଏକ, ଦୁଇ, ତିନ୍, ତିନିଟା ଲାଇନ୍ ଯେନ୍ ଦିଆହେଇଛି, ସେଟାକେ ତ ବନ୍ଦ କହୁଁ ଆମେ ଛୋଟ୍ ବେଲେ। ବାକି ଏବେ କାଣା କହେସନ୍ ଯେ ମୁଇଁ ତ ନାଇଁ ଜାନି। ଆଉ ଗୁଟେ ସାଇଡ଼୍ରେ ବି ସେଟା କରିଥିସନ୍, ଆର୍ ସେନୁ ଛୋଟ୍ ମାଛ୍ ଗୁଟେ ଛଣା ହେସି, କେଁ ମାଛ ଗୁଟେ ଛାଣସନ୍ ନ, ମାନେ ସ୍ମଲ୍ଟା ମାଛ ବଏଲେ ପୁରା ବଡ଼୍ ମାଛ ନାଇଁ, ଛୋଟ୍ ଝୁରି, ଝୁରି କହେଲେ ଚଲବା ନା, ଯେନ୍ ମାଛ୍ ବୁଝିଥିବେ ବୁଝିପାରବେ, ମାନେ ବେଶୀ ବଡ଼୍ଟା ନାଇଁ, ଛୋଟ ମାଛ ଗୁଟେ ଛଣା ହେସି ବୋଧେ, ବଏଲେ ସେଥିର ଲାଗି ସେଟା ବନ୍ଦ କହେସନ୍ କି କାଣା। ବାକି ଇ ପୂଜା ବିଷୟରେ ମୁଇଁ ହେତ୍କି ତ ନାଇଁ ଜାନବାର୍ ତାଲେ କହୁନ୍ ତ, ଯେତ୍କି ଜାନିଛେଁ ଟିକେ ଟିକେ ଶୁନିଛେଁ ସେତ୍କି କହିଦଉଛେଁ, ବାକି ମୋର୍ ନଲେଜ୍ ନାଇଁ ହେବାର୍ ତାଲେ। ଯେଭେ ଫ୍ୟୁଚର୍ରେ ଜାନ୍ମି କି ଯେଭେ କର୍ମି ପୁଅ ଜିନ୍ତିଆ, ମାନେ ଝିଅମାନଙ୍କୁ ବି କରସନ୍ ନା, ତ ସେତେବେଲେ ଡିଟେଲ୍ସ କହିପାରମି। ବାକି ଯେତ୍କି ଜାନିଛେଁ ଟିକେ ଟିକେ ଆପଣମାନଙ୍କୁ ମୁଇଁ ଶୁନେଇଦେଲି। ଆଉ ଦୁଇ ଜାଗାରେ ଯେନ୍ ପୂଜା କରସନ୍ ନିକେ, କେନ୍ କେନ୍ ଜାଗାରେ କରସନ୍ ଯେ ମୁଇଁ ଦେଖେଇଦେମି ଆପଣମାନଙ୍କୁ। ଆଉ କେତେ ଲୋକ୍ ବି କରସନ୍ ଯେ ଦେଖିପାରବେ, କାଏଁ କି ଜାଗା ପୁରା ସର୍ଟେଜ୍ କାଣା ନାଇଁ ହେବା, ମାନେ ଗୁଟେ ଜାଗାରେ ରହିଲେ ତ ଧରେ ନାଇଁ। ଆଉ ଗଲା ବର୍ଷ ମୁଇଁ ବି, ଗଲା ବର୍ଷ ତ ଭାଇ ଜୁନ୍ତିଆ ନାଇଁ କରି, ତାର୍ ଆର ବର୍ଷ ବି ଯେନ୍ ଭାଇ ଜୁନ୍ତିଆ କରିଥିଲେ ନା, ଫାର୍ଷ୍ଟ ଭାଇ ଜୁନ୍ତିଆ ଯେନ୍ଟା ମୋରଟା ଥିଲା, ସେ ଟାଇମ୍ରେ ବି ନା ବହୁତ ବର୍ଷା ହେଇଥିଲା ଏନ୍ତା। ଆଉ ସେଇ ଟାଇମ୍ରେ ବି ନା ଆମେ ମାନେ ଦୁଇ ଭାଗ ହେଇଥିଲୁ ହେନ୍ତା, ମାନେ ଗୁଟେ ଭାଗବତ ମନ୍ଦିର୍ ନୁ ବସିଥିଲେ ଆଉ ଗୁଟେ କ୍ଲବ୍ ନୁ ବସିଥିଲୁ, ମାନେ ଦୁଇ ଜାଗାରେ ହିଁ ବସିକିନା ପୂଜା କରବାର୍ କେ ପଡ଼ିଥିଲା, କେନ୍ କି ବର୍ଷାରେ ବାହାରେ କରି ନାଇଁ ହୁଏ। ଆଉ ମାନେ ବାହାରେ କରି ନାଇଁ ହୁଏ ବେଲେ କାଣା କି ଭାଗବତ ମନ୍ଦିରର ସାମ୍ନାରେ ବସି ଦେସନ୍ କହୁନ୍ ତ, ଇ ଯେନ୍ ପଡ଼ିଆ ଅଛି ସେ ସାମ୍ନାରେ ବସି ଦେସନ୍। ବାକି ସେଟା ଏନ୍ତା ବାହାରେ ପୂଜା କରା ନାଇଁ ହୁଏ, ସେ ଭାଗବତ ମନ୍ଦିର ଭିତରେ କରାହେସି। ଆର୍ ବାକି ଲୋକ୍ ମାନେ ଯେତେ ଭିତରେ ଧରବେ ଧରବେ, ବାକିଟା ଯେତେ ବାହାରେ କରସନ୍। ଦେ ମତେ ଟିକେ, ଖାବୁ। ମଙ୍ଗଳସୂତ୍ର ନାଇଁ ପିନ୍ଧି, ଭିତର ଲାଗି ଯା ବେ ଯା। କେନୁ ଆସନ ଗ୍ରହଣ କରିଛୁ ଯେ? ତ ଦେଖିପାରୁଥିବେ, ଇ ଜାଗାନୁ ନା, ମାନେ ଟିକେ ବେଶୀ ଧରସନ୍, ମାନେ ଟିକେ ଲମ୍ବା ଅଛି ନା କ୍ଲବ୍ ଘରଟା, ବୋଇଲେ ଇ ଜାଗାନୁ ଟିକେ ବେଶୀ ଧରି ଯାଏସନ୍। ଫିର୍ ବି ମଝିରେ ଗୁଟେ ଲାଇନ୍ କରିଛନ୍, ଦେଖିପାରୁଥିବେ ଆପଣମାନେ। ରଖିଛନ୍, ରଖିଛନ୍। ତୁମେ କାହିଁ ବୁଲେଇଥିଲ ରେ? ଆଉ ଇ ଜାଗାରେ ପୂଜା କରାହେଇଛେ। ଦେଖୁନ୍, ଏଟା ଯେନ୍ ଛତା ଫିର୍ ବି ଏତେ ଗୁଡ଼ା ହେଇଛେ ତାଲି। ଆଉ ସିଆଡ଼େ ବ୍ରାହ୍ମଣ ବହି ପଢୁଛନ୍। ତ ଆଜିର ବ୍ଲଗ୍‌ଟା ଇନୁ ରହେଲା। ଦ୍ୱିତୀୟାଧ୍ୟାୟ। ଆଶ୍ୱିନ କୃଷ୍ଣ ଅଷ୍ଟମୀ ଦିନ ସପ୍ତମୀର ଏକ ବାରରେ ଦାନ, ନାନା ବ୍ୟଞ୍ଜନ 21 ଗୁଣ, ଖିରି ପିଠା ଯେତେ ଭୁତାରେ ଅନ୍ନ, ଏ କାଲେ ଉଠିଆ ଶାଗ କୋଠାରେ, ଯେଉଁ ପରିବାର ଯାହାକୁ ମିଳେ, ଏମାନେ।